ହ୍ୟାଲୋ ଫ୍ରେଣ୍ଡ, ତୁମେ କେନ୍ତା ଅଛ? ମୁଇଁ ବହୁତ ବଢ଼ିଆ ଅଛେ। ଆଉ ଏଇଟା ଯେନ୍ଟା କି ଦେଖୁଛ, ଢୋଲ୍ ଆଡ଼େ ବଇଛେ। ଆଉ ଏଇଟା ବାକି ଉଷୋ ମାନେ ଅଛେ, ମୁନାର ବାକି ସାମାନ ଅଛେ। ଯାଉଛେ ମୁଇଁ ଆଜି ମୁଗ୍ରେ ଉଷୋ ମାରବା। ଆଉ ଏଇଟା କ୍ଷେତ୍ ମାନେ ଅଛେ, ଗଦାଘରଟା। ଆଉ ସିଆଡ଼େ ବେର୍ ବି ଅଛେ ତାକ। ହେ ଦେଖ, ମୋର୍ ବାଗା ଆଡ଼େ ଯାଉଛୁ। ଆଉ ସିଆଡ଼େ ଦେଖ, ଆମର୍ ବେର୍ ଆଗଆଡ଼େ ଦିଶୁଛେ ଏଟା। ଚାଲ, ଯେତେ ଯିମା ଆମେ। ଏଆରେ ମାନେ ଦେଖ, ଛୋଟ୍ କରିଦେଲୁ ଏଟା ସବୁ। ମସ୍ତ ଥିଲା ଯେତେବେଲେ ଆମେ ବେର୍ କରୁଥିଲୁ ବେଲେ। ପାଏନ୍ ତ ହେତେ କମ୍ ଦିଶୁଛେ ଏଟା। ଆଉ ଏଟା ଆମର୍ ଜାମ୍ ଗଛ୍ ଦେଖ। ଜାମ୍ ତ ସରିଗଲାନ, ଗୁଠେ ନିନ। ଆଉ ଇଆଡ଼େ ପହଞ୍ଚିଗଲା ଯେନ୍ଟା କି ଆମର୍ ମୁଗ୍ ବେର୍, ଇହାଦେ ଖାଲି ମୁଗ୍ କରାହଉଛେ। ଆଗରୁ ବହୁତ ଚାଷ୍ କରୁଥିଲୁ। ମାୟା ମୁଜି ଗଛ୍ ବି ଇଆଡ଼େ ଅଛେ। ଆଉ ଇଆଡ଼େ ମୁଗ୍ ଦେଖ, ବଢ଼ଲ ଗଛ୍ ମାନେ ଲାଖି ମାନେ ଲାଗିଛେ ଏଟା। ଏଟା ଦେଖିପାରୁଛ ଯେନ୍ଟା କି ଆମର୍ ମାୟା ଗଛ୍। ମାୟା ମାନେ ତ ହେତି ନିନ, ଗୁଟେ ଅଧେ ଅଛେ। ଚାଲ ଦେଖିଦେମି କେନ୍ତା ଅଛି। ଆଉ ଇଆଡ଼େ ବି ଆମ୍ ଗଛ୍ ଗୁଟେ ଅଛେ। ଆମର୍ ଇ ବାରି ମସ୍ତ ଫଲ୍ ଗଛ୍ ମାନେ ଥିଲା, ଯେନ୍ଟା କି ବହୁତ ଲୋକ୍ ଛୁଆମାନେ ପଢ଼ି ଯାଉଥିଲେ ଆଉ ଦୁର୍କୁଟ ଚୁରି ଆସନ୍ ଛୋଟ୍ ଥିଲା ବେଲେ। ମୋର୍ ବୁଢ଼ା ତ ବହୁତ ଗାଲି ଦିଏ। ତମେମାନେ ଜାନିଥିବ ଦେଶୀ ହିସାବେ କେନ୍ତା ଗାଲି ଦେସନ୍ ଯେ। ଚାଲ ଟିକେ ଦେଖିଦେମା କେନ୍ତା ଦିଶୁଛେ। ଆମର୍ କାହାରେ ଚାଷ୍ କରୁଛନ୍, ସିଆଡ଼େ ବି ମୋର୍ କାହାର ଗୁଟେ, ସିଆଡ଼େ ମୋର୍ କାହାରେ, ଆଉ ସେ ସାଇଡ଼୍ରେ ଆମେ କରୁଛୁ। ଏଟା ଗୁଟେ ଜାମ୍ ଗଛ୍, ଆଉ ସେ ସାମନେ ଗୁଟେ ତ ତୁମକୁ ଦେଖାଲି। ଆଉ ସିଆଡ଼େ ଲେମ୍ବୁ ଗଛ୍ ଅଛେ, ବାକି ସେନ ଦୁଇ ଆଡ଼େ ଦୁଇଟା ଲେମ୍ବୁ ଗଛ୍ ଥିଲା। ଆଉ ଏଟା ତ ମାୟା ଗଛ୍ ଏ। ଦେଖ, କାହାର ଇଟା ଗଦିଥିଲେ, ଆଉ ଏଟା ବି ଆଉ ଗୁଟେ କାହାର ପଥର ପଡ଼ିଛନ୍ ଘର ବନାବାର୍ ଲାଗି। ଆଉ ବାକି ପଥର ମାନେ ଏଟା ଅଛେ, ଆଉ ସେଟା କୁଡ଼ା ହେଇଛେ, ଖାଲ ଅଛେ। ଆଉ ସେଟା ଗୁଟେ ଭାଙ୍ଗଲା ବାଗି ଦିଶୁଥିବା। ଆମର୍ ବୁଢ଼ା ଦା ହେନ ପହେଲା ଘର ଗୁଟେ ବନେଇଥିଲା, ସେନ ଆସୁଁ ରହୁଁ, ମଜା ଲାଗେ ଦେଖବାର୍ ଲାଗି। ଇନ ବସିଦେବା ବେଲେ ସବୁଆଡ଼େ ଦିଶେ। ଇଆଡ଼େ ଚାଷ୍ ବି ମସ୍ତ ହଉଥିଲା। ଦିଶୁଛେ ଦେଖ। ଆଉ ହେଟା ଟିକେ ମାୟା ଏଟା, ଏଟା ପାଖେ ଅଛେ ଏଟା ଗୁଟେ। ଟିକେ ବାରି ଗେଦ୍ରାଲା ବାଗି ଦିଶୁଛେ ଜାନଲି। ଆଉ ବାକି ଫୁଲ୍ ମାନେ ଦେଖ ଫୁଟିଛେ ଏଟା। ଫୁଲ୍ ଫୁଟିଛେ ଅଧା ଅଧା। ଏଟା ଦେଖ, ଏର୍ ଉପରୁ ତଲକେ ଏଟା ଦିଆ ହେଇଛେ ଗୁଗୁଲ ମାନେ। ସିଆଡ଼େ ଆର୍ ଅଛେ, ହାତେ ଛାଡ଼ି କରି ଦିଆ ହେଇଛେ। ଚୁଆଁ ଅଛେ, ଚୁଆଁନୁ ପାଏନ୍ ଘିଚମା ବାଲ୍ଟିନେ। ବେର୍ ଭିତରେ ଲେମ୍ବୁ ଗଛ୍ ବି ଅଛେ ଗୁଟେ ଦେଖ। ଲେମ୍ବୁ ଗାଁ ଫଲିଛେ ଦେଖ। ପୁଚକା ପୁଚକା ଲଁସି ଯାଇଛେ ଗଛ୍। ଟାଙ୍କି ଅଛେ, ସିଆଡ଼େ ପାଇପ୍ ଗୁଟେ ଲାଗିଥିଲା, ଯେନ୍ଟା କି 5 HP। ଆଉ ଇହାଦେ ତ ନିନ, ଯେନ୍ଟା କି ଘରେ ଅଛେ, ସେଟା କେତେଟା ସାମାନ ଲାଗ୍ବା ତେଲ୍। ଆଉ ଇହାଦେ ଯୋଉ ହେନ ପାଏନ୍ ଭରମା ଆଉ ଉଷୋ ଦେମା। ତଲୱାର ତା ସାଙ୍ଗେ ପ୍ଲାଣ୍ଟ ବୁଷ୍ଟ ଦୁଇଟା ମିଶେଇ ଦେମି। ଇ ଡବାର ଦେବାର ଅଛି ଉଷୋ 3 ml, ଗୁଟେ ଢୋଲେ 3 ml। ଆଉ ସେଟା ଗୁଲା ହେଲା, ଦେଖ ଏଟା ଗୁରସ୍ ବାଇ ଦେଇଛେ ଏଟା, ଦେଖୁଥିବ, ଦେତେ ଯାଉଛେ ମୋର୍ ବା ଏଟା ଗ୍ଲାସ୍ରେ। ଢେଣା ଢୁଡ଼ି ନି ହେବା ବୋଲେ ଏଟା ଦିଆ ହେଲା। ପାଏନ୍ ଦେମା ଇହାଦେ। ପାଖେ ଥା, ଉଲ୍ଟି ହେବା। ଚୁଟା ତ ରେଡି ହେଇଗଲାନ, ଆଉ ଇହାଦେ ଉଷୋ ମାରମି। ଚାଲ ଦେଖତେ ଯିମା। ଉଡ଼େ, ଉଡ଼େ, ଉଡ଼େ ଯା ନା। ହଁ। ଇହାଦେ ଉଷ ସରିଗଲାନ, ବାକି ଢୋର୍ ଟିକେ ଦେଇଥିଲା ବେଲେ ଇହାଦେ ମୋର୍ ବା ଉଷ ମାରୁଛେ। ଯଦି ଯେତେବେଲେ ଉଷ ମାରବ, ସତର୍କ ହେଇ ମାରବାର୍ କଥା। ଆଉ ବାକି ଯଦି ମାସ୍କ ଫାସ୍କ କିଛି ନି ଆନି ବୋଇଲେ କରିଆ କରି ମୁହେଁ ଦେବାର ଜରୁରୀ ହେ। ହେଥିର୍ କଥା କେତେବେଲେ ଖେଁ ଖୁଆ ହେବା, ଉଷ ଯେନ୍ଟା ଝିଟି ହେଲେ ମୁହଁକେ ଲାଗିଯିବା ବେଲେ ଇନଫେକ୍ସନ୍ ହେଇଯିବା, ଘା ବି ହେଇଯିବା। ଆଉ କେତେଟା ଯେତେ ବିଷ ବାହାରିଥିସି ଯେନ୍ଟା କି ଜୀବନ ବି ଯିବାର ସମ୍ଭାବନା ଥିସି। ସେଥିର୍ ଲାଗି ସତର୍କ ହେଇକରି ଉଷ ମାରଲା ବେଲେ ଦେବାର୍ କଥା, ମାସ୍କ ବା କରିଆ କିଛି ମୁହେଁ ଢାବବାର୍ କଥା। ଆଉ ଇଆଡ଼େ ଦେଖ, ଦିଆ ସରିଗଲା ପରେ ମୋର୍ ବା ଯେନ୍ଟା ଟିକେ ଅଗଲିଛେ, ସେଟା ଟିକେ ଟିକେ ଦେ ଯା ବୋଲୁଛେ, ହେଟା ଫେର୍ ହଲେଇ ଦେଖଲା ବୋଲେ ସରିଗଲା ନ। ଇହାଦେ ପଦମପୁର ପଲେଇ ଆଇଲିନ, ଭିଡ଼ ଭାଡ଼ ତ। ସାମନେ ଯେନ୍ଟା କି ରେଡ୍ ରୋଡ୍ ଅଛି, ବୋଇଲେ ଗ୍ରୀନ୍ ହେଲେ ଯିମା, କେତେବେଲେ ଲାଗ୍ବା ଯେ। ଗାଡ଼ି ମାନେ ତ ହଉଛେ, ଆଉ ଇଆଡ଼େ ବି ଅଟକିଛି, ତ ଇଆଡ଼େ ବି ଗାଡ଼ି ମାନେ ଅଟକିଛି। ତ 32 ସେକେଣ୍ଡ ବତଉଛେ, ବାକି ଜନା ନାଇଁ ଯିବାର ଜୁମ୍ କଲେ ବି। ବାବୁ, କେନ୍ତା ଲାଗୁଛେ ଇହାଦେ? ବଢ଼ିଆ ଲାଗୁଛେ। ବୋଇଲେ ଇହାଦେ ଯେନ୍ ଟାଇମ୍‌ରେ ଆମେ ଇହାଦେ କେନ୍ତା ଫିଲ୍ ହଉଛେ? ଆଉ ଯେନ୍ଟା କି ଆମର ଦେଖା, ଚାଲ, ଭେଟ୍ ଘାଟ ଆଗରୁ ଗଲେ। ଆଗରୁ ବହୁତ ମଜା। ସାମାଜିକ କାମ ଲାଗି ଲଢ଼ିଛି, ସମ୍ପର୍କ ଲଢ଼ିଛି, ଆଗକେ ବଢ଼ୁଛନ୍। ଆମର ଏ ଅଞ୍ଚଳର ଜଣେ, ସେ ବି ଭଲସେ ବି ଜାଣିଛନ୍। ଶକ୍ତି ସ୍ୱରୂପ କନ୍ୟା, आपको जान के खुशी होगा। ଶକ୍ତି ସ୍ୱରୂପ କନ୍ୟା, ସାରେଗାମାପା ଜୁନିୟର ଲିଟିଲ ଚାମ୍ପ୍ସରେ।